ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବହୁତ ଭଲରେ ଥିବେ। ଆଉ ଆମେ ବି ସମସ୍ତେ ବହୁତ ଭଲରେ ଅଛୁ। ମୁଇଁ ଚିଙ୍କି ଆପଣଙ୍କୁ ସ୍ୱାଗତ କରୁଛେଁ ଆମ ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ଡର୍ସି ବଂଶୀ ସମ୍ବଲପୁରୀ ବ୍ଲଗ୍‌କି। ତ ଏଇଟା ମୁଇଁ ସକାଲୁ ସକାଲୁ ଉଠି ପଡ଼ିଛେଁ ଆଉ ବହୁତ ଥଣ୍ଡା ଲାଗୁଛେ ପୁରା, ଏତ୍କି ଥଣ୍ଡା ଯେ ପୁରା ନାଇଁ କହୁନ। ଆଉ ଆଜି ଏଇଟା ପ୍ରଭାତ ଫେରି କରୁଛନ୍, ତ ଚାଲୁନ୍ ଟିକେ ଆପଣଙ୍କୁ ପହେଲା ଦେଖେଇ ଦଉଛେଁ ଆମର ଗାଁରେ ପ୍ରଭାତ ଫେରି କେନ୍ତା କରି କରୁଛନ୍ ଯେ। ତ ଆପଣମାନେ ଦେଖିଲେ ଆମର ଗାଁରେ ପ୍ରଭାତ ଫେରି କେନ୍ତା କରୁଛନ୍ ଯେ। ଆଉ ଏଇଟା ଆମେ ସବୁ ଘର ଦ୍ୱାର ସବୁ ବନ୍ଧେଇ ଆନୁଛେଁ ଏଇଟା ବାହାରକେ। ଆଉ ବହୁତ ଥଣ୍ଡା ବି ଲାଗୁଛେ, ବାକି ମୁଇଁ ବନ୍ଧାବାର୍କେ ମତେ ଗରମ ଲାଗିଗଲା ପୁରା। ଆଉ ଗୁଟେ କଥା ଭୁଲି ଯାଇଥିଲି, ଯେନ୍ମାନେ ନୂଆ ହେଇକରି ଆମର୍ ଚ୍ୟାନେଲ୍ ସାଙ୍ଗେ ଯୁଡ଼ି ହେଇଛନ୍, ସେମାନକୁ ମୋର୍ ବହୁତ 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 ୱେଲକମ୍। ଆର୍ ଯେନ୍ମାନେ ଆମର୍ ଭିଡ଼ିଓକେ ଦେଖୁଛନ୍ ଆଉ ଏବେ ତକ୍ ସବସ୍କ୍ରାଇବ୍ ନାଇଁ କରବା, ତାହେଲେ ଜଲ୍ଦି ଜଲ୍ଦି ଯାଇକିରି ଟିକେ ସବସ୍କ୍ରାଇବ୍ କରିଦେଉନ୍, ପାଖେ ଥିବା ଘଣ୍ଟି ବଟନ୍ ଅଲ୍‌କେ ସିଲେକ୍ଟ କରିଦେଉନ୍। ଆଉ ଲାଇକ୍ କରୁଛନ୍, ସେଥିର ଲାଗି ବହୁତ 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 ଧନ୍ୟବାଦ। ବହୁତ ମାତ୍ରାରେ ସେୟାର କରୁନ୍ ଆଉ ଆପଣଙ୍କର ଭଲ ପାଇବା ସବୁବେଲେ ଆମର୍ ପାଖେ ଏନ୍ତା ହେଇକରି ରହିଥାଉ। ତ ଚାଲୁନ୍, ଆଜି ଆମେ ଆଗକେ ଆଉ କାଣା କାଣା କରୁଛୁଁ, ଆମର୍ ସାଙ୍ଗେ ଯୁଡ଼ି ରହୁନ୍ ଆଉ ଦେଖୁନ୍ କାଣା କାଣା କରୁଛୁଁ ଯେ ଆଜି। ଆଉ ଡେରି ନି କରୁନ୍, ଜଲ୍ଦି ବି ଯାଇକରି ଟିକେ ଫଲୋ କରିଦଉନ୍ ଆମର୍ ଇନଷ୍ଟାଗ୍ରାମ ଆଇଡି chinki6731କେ। ଏଟା ଆମର୍ ପାଖେ ଜଣେ ସିରିୟସ୍ ହେଇଗଲେ, ତ ହେଟା ସାଙ୍ଗେ ସାଙ୍ଗେ ତାଙ୍କୁ ହସ୍ପିଟାଲ ନେବାର୍କେ ପଡ଼ଲା। ତ ସେଥିର ଲାଗି ସେଟା ଫେର୍ ହେଟା ଆମ୍ବୁଲାନ୍ସ ଗାଡ଼ି ଆସିଥିଲା, ଆଉ ସାଙ୍ଗେ ସାଙ୍ଗେ ତାକୁ ଲଦେଇ କରି ଫେର୍ ହସ୍ପିଟାଲକେ ନେଲେ। ବେଲେ ସକାଲେ ଭଲ୍ ଥିଲେ, ଆମର୍ ଘର୍ ପାଟ୍ ଦୁଆରେ ବସିଥିଲେ, ଆଉ ଟିକେ ମୁଡ଼୍ ପେନ୍ ହଉଛେ, ଭଲ୍ ଟିକେ ନାଇଁ ଲାଗବାର୍ ବୋଲୁଥିଲେ, ଆଉ ଏନ୍ତା ଚାଲିକରି ଯାଉଥିଲେ, ଆଉ ହଠାତ୍ ରୋଡ଼େ ପଡ଼ିଗଲେ, ଆଉ ତାକର୍ ହୋସ୍ ହୋସା କିଛି ନାଇଁ ଥାଇ। ତ ସାଙ୍ଗେ ସାଙ୍ଗେ ହେଟା ଫେର୍ ଆମ୍ବୁଲାନ୍ସ ଗାଡ଼ି ଡକା ହେଲା, ଆଉ ସେଟା ଫେର୍ ଆମ୍ବୁଲାନ୍ସ ଗାଡ଼ିରେ ନେଇକରି ତାଙ୍କୁ ଗଲେ। କାଁ କରବେ, ପୁରା ଦେଖୁନ୍, ଜଣେ ଭଲ୍ ଥିବା ଆଉ କହି ନି ହୁଏ ନା କେତେବେଲେ କାହାର କେନ୍ତା ହେବା ଯେ। ଏନ୍ତା ମୁଇଁ ବି ଯେନ୍ତା ଦେଖୁନ୍ ଆପଣଙ୍କ ସାଙ୍ଗେ କଥା ହଉଛେ, କେତେବେଲେ କାଣା ହେବା ଏନ୍ତା କହି ନି ହୁଏ, ହେନ୍ତା କଥା ନ। ତ ଚାଲୁନ୍ ଏବେ ଆମେ ଦେଖୁନ୍ ଶିବାଂଶୀ ମାକେ ଟିକେ ଶୁଏଇଦେଲି ଇଟା ମୁଇଁ। ଆଉ ଆଜି ତ କାକି ଆସିଛନ୍, ରନ୍ଧା ବଢ଼ା ସବୁ କରୁଛନ୍। ଆଉ ଚାଲୁନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ କାଣା କାଣା ଯେ ଦେଖବାର୍କେ ପାଇବେ ଆମର୍ ଭିଡ଼ିଓ ନ। ଆଜି ପୁରା ବହୁତ ଅଘଟଣ ଅଛେ। ଦେଖୁନ୍, ଆଜି ପୁରା ଏତ୍କି ହେଲାନ ଯେ ପୁରା ମୁଡ଼୍ କାମ୍ ନାଇଁ ଦେବା ପୁରା। ଆଜି ପୁରା ବହୁତ ପୁରା ଅଶୁଭ ଦିନ ବାଗିର୍ ଆଜି ପୁରା ଲାଗୁଛେ। ହେପି ଦେଖାଲି ମୁଇଁ ଆପଣଙ୍କୁ, ଆମ୍ବୁଲାନ୍ସ ଗାଡ଼ି ଆସ୍ଲା, ଜଣେକୁ ସାଙ୍ଗେ ସାଙ୍ଗେ, ଜଣେ ସିରିୟସ୍ ଥିଲେ ଯେ ସାଙ୍ଗେ ସାଙ୍ଗେ ତାକୁ ହସ୍ପିଟାଲ ନେଇଦେଲେ। ଆଉ ଆଜି ଫେର୍ ଏବେ ଜଷ୍ଟ ରିସେଣ୍ଟର କଥା, ଏଇଟା ମୁଇଁ ଉପରକେ ଦେଖି ଆସିଛେଁ। ଆଉ ଏବେ ଜଷ୍ଟ 407ଟେ ଆମର୍ ସେ ଗାଁ ଆଡ଼ୁ, ଆମର୍ ପାଖର ଗାଁ ଆଡ଼ୁ ଆସିକି ଯାଉଥିଲା। ଆଉ ଆମର୍ ସାମ୍ନାରେ ଗୁଟେ ଇଲେକ୍ଟ୍ରିକ୍ ଖମାଟେ ଥିଲା। ଆଉ ସେ ଖମାକେ ପୁରା ଯାଇକରି ସେ 407ଟା ପୁରା ଧୁସେଇ ଦେଇଛେ। ଭଲେ ସେ ଛୁଆ ପିଲାମାନେ କିଏ ନାଇଁ ଥିଲେ ବୋଲିକରି, ନାଇଁ ହେଲେ ଆଜି ବି କେତେ ଲୋକର୍ ଜୀବନ ପଲେଇ ଯାଇଥିତା ପୁରା। ଆଉ ସେ ଟ୍ରକ୍‌କେ ଏବେ ସେନ ଅଟକେଇ କରି ରଖିଛନ୍। ବେଲେ ଗାଡ଼ି ମାନେ ବି ଚଲଉଛନ୍ ଯେ ସେମାନଙ୍କର ହୋସ୍ ଘୋସ୍ ବି ନାଇଁନ। କେନ୍ତା ହିସାବେ ସେମାନେ ଗାଡ଼ି ମାନେ ବି ଚଲଉଛନ୍ ଯେ କିଏ ଜାନିଛେ। ଆଉ ପୁରା ବହୁତ ସ୍ପିଡ଼ରେ ପୁରା ଗଲା ଆଉ ପୁରା ସେ ଇଲେକ୍ଟ୍ରିକ୍ ଖମାକେ ପୁରା ଧୁସେଇ ଦେଇଛେ। ସେ ଇଲେକ୍ଟ୍ରିକ୍ ଖମାର ଆଉ ଚିହ୍ନ ବର୍ଣ୍ଣ ବି ନାଇଁନ। ଆଉ ଲୋକ୍ ବାକ୍ ମାନେ ଭଲେ ନାଇଁ ଥାଇ। ଆଉ ଆଜି ଭଗବାନଙ୍କର ଦୟାରୁ ଲାଇନ୍ ବି କଟା ହେଇଛେ, ବୋଧେ କାଁ କାମ୍ ଚାଲୁଥିଲା କି କାଣା ଯେ, ତ ଲାଇନ୍ ବି କଟା ହେଇଛେ। ତ ସେଥିର ଲାଗି ବୋଲିକରି କାହାର କିଛି ଅନିଷ୍ଟ ନି ହେଇ। ଯଦି ଲାଇନ୍ ଥିତା, ଆଉ ସବୁ ତାର୍ ମାନେ ଛିଡ଼ିକିରି, ସବୁ ଯେତେ ତାର୍ ମାନେ ଥିଲା ନା, ସବୁ ଲଗା ହେଇଥିଲା, ସବୁ ଛିଡ଼ିକିରି ପଲେଇଛେ। ଆଉ ଭଗବାନଙ୍କର ଦୟାରୁ କେନ୍ସି ଲୋକ୍ ବାକ୍ ସେନ ପାଖେ ଆଖେ ନାଇଁ ଥାଇ ବୋଲି କିଛି ନି ହେଲା। ଖାଲି ଯେନ୍ ଲାଇନ୍ ଖମାଟା ଥିଲା କିନି, ପୁରା ଚକମା ଚୁର୍ ହେଇଯାଇଛେ, ପୁରା ପିସ୍ ପିସ୍ ହେଇଯାଇଛେ। ଆଉ ପୁରା କେନ୍ତା କରି ଗାଡ଼ି ମଟର ମାନେ ଚଲଉଛନ୍ କି ଯେ, ଭଗବାନଙ୍କ ଦୟାରୁ କେନ୍ସି ଛୁଆ ପିଲା ନାଇଁ ଥାଇ କି କିଏ ବି ନାଇଁ ଥାଇ, ନାଇଁ ହେଲେ ଆଜି ତ ବହୁତ ଜୀବନ ପଲେଇ ଯାଇଥିତା ପୁରା, ନାଇଁ କୁହନ। ପୁରା ମୁଇଁ ଇଟା ଆସିଛେଁ ଉପରକେ, ଆସିଛେଁ ଦେଖି, ପୁରା ମତେ ଦେଖିଦେଲେ କେନ୍ତା ଲାଗିଯାଉଛେ ପୁରା। ଆଉ କାଣା କହେମି, ପୁରା ନାଇଁ କୁହନ, ପୁରା ଯେନ୍ତା ଲାଗୁଛେ ଯେ। ମୁଇଁ ତ ଭାବୁଛେଁ ଖାଲି ଯେନ୍ ଛୁଆ ପିଲାମାନେ କି କେନ୍ ଲୋକ୍ ଥିଲେ କାଣା ହାଲତ୍ ହେଇଥିତା ବୋଲିକିରି। ଏବେ ସେ ଟ୍ରକ୍ ବାଲାକେ ସେନ ଅଟକିକିରି ରଖିଛନ୍ ତାକେ। ବୋଲେ ଗୁଟେ ଇଲେକ୍ଟ୍ରିକ୍ ଖମା, ହେତ୍କି ବଡ଼ ଇଲେକ୍ଟ୍ରିକ୍ ଖମାକେ ରୁଷେଇ ଦେବାଟା ବି କମ୍ ବଡ଼ କଥା ବି ନାଇଁ ସେ। ଆଉ କାଣା କମା, ଆଜକାଲି ମଦ ପାଏନ୍ ସବୁ ପିଇକରି ଗାଡ଼ି ମଟର ମାନେ ଚଲଉଛନ୍, ପୁରା ଡର୍। ଏଇଟା ପୁରା ରୋଡ୍ ସାଇଡ଼୍ରେ ଆମର୍ ଘର୍ ମାନେ ଅଛନ୍, ସବୁ ଛୁଆମାନେ ପୁରା ରୋଡ଼େ ଆନା ଜାନା କରୁଛନ୍। ତ ଏଇଟା ଛୁଆମାନେ ପିଲାମାନଙ୍କର୍ ଲାଗି ବହୁତ ଡର୍ ଏ। ଆଉ ଯେନ୍ତା ହିସାବେ ସେ ଲୋକମାନେ ଗାଡ଼ି ମାନେ ଚଲଉଛନ୍ ଯେ, ଇଲେକ୍ଟ୍ରିକ୍ ଖମାର ଚିହ୍ନ ବର୍ଣ୍ଣ ନାଇଁ ନ ବୋଲେ ଅଲଗା ଲୋକର୍ କାଣା ଆଉ ହେଇଥିତା। ଦେଖୁନ୍, ପୁରା ସେନ ଯେନ୍ ଇଲେକ୍ଟ୍ରିକ୍ ଖମା ଥିଲା ସବୁ ଢୁସକେଇ ଦେଇକିରି ସବୁ ପଡ଼ିଛେ ସେନ, ଟ୍ରକ୍କେ ଅଟକେଇକିରି ରଖିଛନ୍। ବହୁତ ଡର୍ ଏ ପୁରା। ତେନ୍ କାଁ କରସନ୍? କାଁ କରସନ୍? ଏକ୍ସରସାଇଜ୍ କରସନ୍? କେନ୍ତା କରି କରସନ୍ ଟିକେ ବତେଇ ଦେ ତ। କେନ୍ତା କରି କରସନ୍ ହେଟା ଏକ୍ସରସାଇଜ୍? ଶୁଇକିରି କରସନ୍? ହଁ, କରିଦେ ଟିକେ ତ। କେନ୍ତା କରି କରସନ୍ ଯେ? ହେନ୍ତା କରି କରସନ୍? ଆରେ, ମୁଇଁ ଜାନିଛେ। ଆଉ କେନ୍ତା କରସନ୍ ଧନ? ଆଉ କେନ୍ତା କରସନ୍? ଫେର୍ ଉଠିକିରି ବସସନ୍? ହେନ୍ତା କରି କରସନ୍। ହଁ, ଫେର୍ ଉଠସନ୍। ଫେର୍ କାଁ କରସନ୍? ହେନ୍ତା କରସନ୍। ଏ, ବଢ଼ିଆ ଜାନିଛେ ରେ ମୋର୍ ଛୁଆ। କିଏ ଘିନିଦେଇଛେ ରେ? କାଁ କରସନ୍, କାଁ କରସନ୍ ହେତି? ହେତି କାଁ କରସନ୍? ନିନି ଘିନିଦେଇଛ? ନିନି ଘିନିଦେଇଛ? କିଏ ଘିନିଦେଇଛେ? କିଏ କହେବା ଏକ୍ସରସାଇଜ୍ ବୋଲି ଘିନିଦେଇଛୁଁ? କିଏ କହେବା ବୋଲିକିରି? ଏକ୍ସରସାଇଜ୍ କିଏ କରସି ହେତି? ତୁଇ କରସୁ? ହଁ, କର ତ ହେନ୍ତା ହେଲେ। ଗୁଦୁଟେ ମୁଟା ହେଇଯାଉଛୁ ଭେଲ୍ ଯେ। ଆଉ କାଁ ସେ କରୁଛୁ? ଘରେ ଇଟା ଚାଲିଛେ ଘର୍ ସଫା। ଆଉ ଘରେ ପୂଜାଟେ ହେବାର୍ ଅଛେ 2-3 ଦିନ୍ ପରେ। ଆଉ କାଁ ପୂଜା ଯେ ସେଟା ସେ ବ୍ଲଗ୍ଟା ଆସ୍ଲେ ଆପଣମାନେ ଜାନିପାରବେ। ତ ସେଥିର୍ ଲାଗି ଇଟା ସବୁ ବାଡ଼ା ମାନେ ସବୁ ପୁରା ଅବସ୍ଥା ହେଇଥିଲା, ସେଟା ସିମେଣ୍ଟ ମାନେ ଲାଗିଯାଇଛେ, ଛଡ଼େଇ ନି ହେଲା। ତ ଇଟା ସବୁ ବାରଣ୍ଡା ମାନେ ସବୁ ଏଥର ନିନ୍ ବାର୍ଥଡେକେ ସବୁ ଖାନା ପିନା ବି ହେଇଥିଲା। ତ ସବୁ ଇଟା ପୁଛା ପୁଛି କରିଦେଉଛୁ। ଯେହେତୁ ଘରେ ଗୁଟେ ପୂଜାଟେ ହେବା ଆଉ ଘର୍ ଅବସ୍ଥା ହେଇଥିଲେ ବି ଭଲ୍ ନାଇଁ ଲାଗେ। ତ ଇଟା ସବୁ ସଫା ସୁତର୍ ଚାଲିଛେ। ଆଉ ଦେଖୁନ୍, ସବୁ ସଫା କଲା ପରେ କେତେଟା ମଇଲା ପାଣି ବାହାରିଛେ ଯେ ଇଟା ଖାଲି ଏତ୍କି ଜାଗା ଖାଲି ସଫା କଲା କି ଇଟା। କେ ଦେଖୁନ୍, ଇଟା କାଁ କରୁଛେ ଯେ। ଏ ସୁନ୍ଦରୀ, ହାଏ କରିଦେ, ହାଏ କର ଘେ। ଇଆଡ଼େ ଦେଖ ରେ, ହାଏ କର, ହାଏ କର। ଏଇ, ଏ ମା, ମୁହଁ ଫୁଲେଇ। ହାଏ, ହାଏ କରିଦେ, ହାଏ କରିଦେ ଘେ। କାଁ ଆନିଛୁ? ଚକୋଲେଟ୍ ଆନିଛୁ? କାଁ କରବୁ ଏ ଚକୋଲେଟ୍? ମୁଇଁ ୱେଟ୍ ଲସ୍ ଲାଗି ମଗେଇଛେଁ, ହର୍ବାଲ୍ର ନ୍ୟୁଟ୍ରିସନ୍ ମଗେଇଛେଁ, ହର୍ବାଲ୍ କମ୍ପାନୀର। ତ ଚାଲ ଏଟାକେ ଓପନିଂ କର୍ମା ଆଉ କାଣା କାଣା ଆସିଛେ ଯେ ଦେଖମା ଟିକେ ଥି। ଏଟା ଦେଖୁନ୍, ଫର୍ମୁଲା ଆସିଛେ, ଫର୍ମୁଲା 1। ଆମର ଏଟା ଆସିଛେ ପର୍ସନାଲାଇଜେସନ୍ ପ୍ରୋଟିନ୍ ପାଉଡର ଏଟା ଆସିଛେ। ଆଉ ଏଟା ଆମର ଆସିଛେ, ଏଟା ସେକ୍ ଆସିଛେ, ସେକ୍ ମେଟ୍। ଏଟା ସେକ୍ର ଲାଗି ଆମର ଡବାଟେ ଅଛେ ଏଥି। ଆଉ ଏଟା ଏନର୍ଜି ଡ୍ରିଙ୍କ ମିକ୍ସ ଏଫ୍ରେଶ୍ ଏଟା। ତ ଦେଖୁନ୍, ଏତେ ସାରା ଏଟା ଆମର ନ୍ୟୁଟ୍ରିସନ୍ ସବୁ ଆସିଛେ, ହର୍ବାଲ୍ ଲାଇଫ୍ର ନ୍ୟୁଟ୍ରିସନ୍ ସବୁ ଆସିଛେ। ଆଉ ତାପରେ ଦେଖୁନ୍, ଏଟା ରୁଟି ବନଉଥିଲି, ଆଉ ରୁଟିରେ ଆସିଛେ ଲକ୍ଷ୍ମୀ ମାଙ୍କର ପାଦ ଚିହ୍ନ। ଆଉ ଦେଖିକିରି ମତେ ପୁରା ବହୁତ ଖୁସି ଲାଗଲା। ଦେଖୁନ୍ ପୁରା। ତାପରେ ଦେଖୁନ୍, ଏଟା ରନ୍ଧା ହଉଛି ଅଣ୍ଡା, ଆଉ ଅଣ୍ଡା ଭାଜୁଥିଲି ଆଉ ଅଧା ଫାଟିଗଲା। ଆଉ ଏଟା ମସଲା ଅଧା, ତାପରେ ଏଟା ମସଲା କଷୁଛେ ଦେଖୁନ୍।